ବାସ୍, ତୁଇ ଚିନ୍ତା ନି କର। ତୋର ସବୁ କାମ ହେବା। ବୁଝଲୁ କି ନି? ହଁ, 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 ମୁଇଁ ତୋର କଥା ବୁଝୁଛେଁ। ଶୁନ୍, ତୋତେ ଯେତେ ପଇସା ଦରକାର ଅଛେ, ମତେ କହ। ତୋତେ ସେ ଫୋନ୍ ପେ କରିଦେମି, ନି ହେଲେ ବ୍ୟାଙ୍କରେ ହେଲେ ପଠେଇଦେମି। ବୁଝଲୁ କି ନି? ଆରେ ମୋର୍ ମା ବୁଆ ସିନା ନିନ, ମୋର୍ ମା ବୁଆ ମୋର୍ ଲାଗି ବହୁତ ପଇସା ରଖିକିନା ଯାଇଛନ୍ ହୋ। କିଛି ଅସୁବିଧା ନି ହେ। ହଁ, ହଁ। ହଁ, ଫିରାବାର କଥା ତୁଇ ପଛେ ଚିନ୍ତା କରବୁ, ପହଲା ତୁଇ ତ ପଇସା ନେ। ହେଲା ତ? ହଁ, କହେବୁ ମତେ। ହଁ, ରଖୁଛେଁ। ଏ ବାବୁ, ନନୀ, ଏ ମା, ଚାହା ପିଇ ଆସ ରେ। ଚାଲ୍, ଚା ପିମା, ଚାଲ୍। ବସ୍। ଏନେ ନେ ଧର୍, ଚାହା ପିମା। ଚିନି ଜହ ଲାଗଲା ରେ ବାବୁ। ଠିକ୍ ଅଛି। ହଁ, କମ୍ ଥିଲା ତ, କାଲି ନେଇ ଆନିନ। ଆଗୋ ବା, ମୁଇଁ ଯାଉଛେଁ। ହଁ, ହଁ, ଯା ବା ଯା, ଝାଁ କରି ପଲେଇ ଆସବୁ, ଧୀରେ ଧୀରେ ଯିବୁ ହେ ବାବୁ, ଦେଖି କରି। ହଁ। ଏ ନନୀ, ବବି, ବେଗ୍ ଆନ୍, ବେଗ୍ ଆନ୍, ଅଫିସ ଯିମି। ହଁ, ହଁ, ଜଲଦି ଆସ। ହଁ। ବାବୁ, ବିଜୁ କାଁ କାମ କରସି ହୋ? ପଢ଼ା ଲିଖା ଲୋକ୍ ରେ ମା, ଚାକରି କରସି। ମୋର୍ ଦାଦା ବି କରତା କି ନି ଗୋ? କାହେର୍ କଥା କହେସି ରେ ମା? ପଢ଼ା ଲିଖା ଲୋକ୍ ଚାକରି କରସି। ତୋର୍ ଦାଦା ତ ପାଠ୍ ନି ପଢ଼େ ରେ ମା, ଆର୍ ଚାକରି କରବା କେଁ? ଆମେ ତ ଗରିବ୍ ଲୋକ୍, ଟିକେ ପଢ଼ିଛେ। ଏ ମା, ଘର୍ ଘର୍ ପେପର୍ ବୁଲେଇ କରି ଚାନ୍ଦା ନା ଆନୁଛେ ଯେ ଆମେ ଚଲୁଛେଁ। ବାବୁ, ମୋର୍ ଆଁଖ୍ ବି ଦିଶୁଥିଲେ ମୁଇଁ ବି କାମ୍ କରତି। ଏ ମା, ଆଜିକାଲି କିଏ ଭୁକେ ମଲାନ ଯେ ତୁଇ ହେନ୍ତା କଥା କହେସୁ? ଯା ତୁଇ ଯା, ତୁଇ ରନ୍ଧା ବଢ଼ା କରବୁ ଯା, ମୁଇଁ ରନ୍ଧା ବଢ଼ା କରସି ଯା। ନନୀ, ଏ ନନୀ। ହଁ, ହଁ, ଆସୁଛେଁ। ଏ ନନୀ, ବାହାରୁ, ବାହାରୁ। ଏ ମା, ଏତେଟି ସାମାନ। ହେଇଛେ ରେ ବବି? ତୁଇ ଦେଖା, ପହେସି ତ ଦେଖାମି କେଁ? ଏ ବୁହେନ, ଆଉଛେଁ ମୁଇଁ। ଏ ଦାଦା, କାଲି ବିଜୁ ବବିକେ ବହୁତଟି ସାମାନ ଆନି ଦେଇଥିଲା, ମତେ ବି ଆନିଦେବୁ। ଆନିଦେମି। ହଁ, ରବି, କାଣା କହୁଥିଲୁ? ପଇସା ଟିକେ ଦରକାର ଥିଲା ଆଜ୍ଞା। କାଣା ପଇସା ମାଗିଛୁ ଗୋ? ମାସ୍ ନି ପୁରି କରି ତୁଇ ପଇସା ମାଗିଛୁ? ଦଉନ୍ ଆଜ୍ଞା। କାମ୍ ଅଛେ ଆଜ୍ଞା, ଦଉନ୍। ମାସ୍ ନି ପୁରି କରି ପଇସା ମାଗୁଛୁ? ଚାଲ୍, ଚାଲ୍, ଭାଗ୍। ପାଗଲଟା ଗୁଟେ କେଁ? ମାସ୍ ନି ପୁରି କରି ପଇସା ପଇସା ହେଇ ପଡୁଛି। ଆସ। ଏ ଦାଦା। ବା ଗୋ, ମୋର୍ ଦାଦା କେତେବେଲେ ଆସ୍ବା ଗୋ? ଆସୁଥିବା ରେ ମା। ହେ ଦେ, ବାବୁ ଆସ୍ଲାନ। ଆସ୍ଲାନ ଗୋ ମୋର୍ ଦାଦା, ଆସ୍ଲାନ। ଦାଦା, ଆନିଦେଲୁ କେଁ? ମାସ୍ ନି ପୁରି କରି ପଇସା ମାଗୁଛୁ? ନାଇଁ ରେ ବୁହେନ, ଦୁକାନ ବନ୍ଦ କରିଥିଲା। ଦାଦା, କାନ୍ଦୁଛୁ କେଁ? ନାଇଁ ରେ ବୁହେନ, ନି କାନ୍ଦବାର୍, ନି କାନ୍ଦ। ଦାଦା, ସୋର୍ ରଖିଛୁ ତ, ରାଖୀ ପୁନିଆ ଆସ୍ଲାନ। ହେଟା କେନ୍ତା କରି ଭୁଲମି? ଓହୋ, ରାଖୀ ପୁନିଆ ଆସ୍ଲାନ। ତତେ କାଣା ଦରକାର ଯେ କହ, ସବୁ ଆନିଦେମି ବହେନ, ସବୁ ଆନିଦେମି। ଦାଦା, ଦାଦା। ହଁ, କାଏଁ ବୋଲଛୁ ରେ ବୁହେନ? ତୁଇ ବି ପାସରି ଦେଲୁ କେଁ? କାଣା ପାସରିନି? କହ ତ କାଣା ଯେ? ରାଖୀ ପୁନି ଆସ୍ଲାନ, କାଣା ଦେବୁ ଯେ କହିଥା। କାଣା ଦେମି ଯେ ତୁଇ କହ। ସତେ ଦେବୁ ତ? ହଁ ରେ ବୁହେନ, ତୁଇ ଯାଣା କହେବୁ ସତେ ଦେମି। ସତେ ଦେବୁ ତ? ଠିକ୍ ଅଛେ, ତୁଇ ମତେ ଏନ୍ତା ଜିନିଷ୍ ଗୁଟେ ଦେବୁ ଯେ ଦୁନିଆ ଥି କେନ୍ ବି ଭାଇ ତାର୍ ବହିନ୍କେ ଦେଇ ନାଇଁ ଥିବା, ଦୁନିଆକେ ପୁରା ଦେଖେଇ ଦେବୁ। ହଁ ରେ ବୁହେନ, ତୋର୍ କଥା ରଖମି ଆରୁ ପୁରା ଦୁନିଆକେ ଦେଖେଇ ଦେମି। ନନୀ, ଏ ନନୀ, କାଣା ଆନିଦେମି କହ? ପଛେ ଆଉ ମତେ ନାଇଁ କହେବୁ ନ। ତୁଇ ମତେ ଏନ୍ତା ଜିନିଷ୍ ଗୁଟେ ଦେବୁ ଯେ ଦୁନିଆ ଥି କେନ୍ ବି ଭାଇ ତାର୍ ବହିନ୍କେ ଦେଇ ନାଇଁ ଥିବା, ଦୁନିଆକେ ପୁରା ଦେଖେଇ ଦେବୁ। ତୁଇ ମତେ ଏନ୍ତା ଜିନିଷ୍ ଗୁଟେ ଦେବୁ ଯେ ଦୁନିଆ ଥି କେନ୍ ବି ଭାଇ ତାର୍ ବହିନ୍କେ ଦେଇ ନାଇଁ ଥିବା, ଦୁନିଆକେ ପୁରା ଦେଖେଇ ଦେବୁ। ହଁ, ଆମେ ତ ଭାଇ ଡାକ୍ତର ଲୋକ୍, କାଁ କର୍ମା? 24 ଘଣ୍ଟା ସେବା ଲାଗି ଆମେ ଅଛୁ। ହଁ, ହଁ, ହଁ। ରବି, କାଣା କହୁଥିଲ ଭାଇ? କିଛି ନାଇଁ ଆଜ୍ଞା। କିଛି ନାଇଁ ବୋଇଲେ? କାଣା କହୁଥିଲ କହ? କହେମି ବୋଲୁଛେଁ ଯେ ଆଜ୍ଞା, କିଛି କହି ନି ପାରୁଛେଁ। କାଣା କହୁଛ କହ? କାଣା ହେଲ୍ପ ଅଛି କରମି? କାଣା କହୁଛ କହ? ସତ୍ କହୁଛନ୍ କି ଆଜ୍ଞା? ପହେଲା ମନେ ଜବାବ କରୁନ୍ ଆଜ୍ଞା, ଜବାବ କରୁନ୍। ଠିକ୍ ଅଛେ, ମୁଇଁ ଜବାବ ଦଉଛେଁ, ତୁଇ ଯାହା ବି କହେବୁ, ମୁଇଁ ତାର୍ କଥା ରଖ୍ମି। ମୋର୍ ଆଁଖ୍ ଦୁଇଟା ଖୁଲିକରି ଆଜ୍ଞା, ମୋର୍ ବହେନ୍ ନେ ଲଗେଇଦେବେ ଆଜ୍ଞା। କାଣା କହିଲ? ଯେନ୍ଟା ଶୁନିଛନ୍, ସେଟା କହିଛେଁ ମୁଇଁ ଆଜ୍ଞା। ତତେ ଥରେ ମୁଁ କହିଥିଲି, ତୋର ବହେନ ଆଖି ଖରାପ ଥିଲା ନା? ଆଜ୍ଞା। ତାର ଟ୍ରିଟମେଣ୍ଟ ଲାଗି ତ କିଛି ନି କଲ। ମୁଇଁ କେତେ ଥର କହିଲି ତତେ, କିଛି କାଣା କରବ? କେନୁ ପଇସା ପାଏମି ଆଜ୍ଞା? କେନୁ ପଇସା ପାଏମି ଯେ ମୋର୍ ବହେନକେ ଡାକ୍ତର ନେ ଦେଖାମି? ଯେନ୍ ପରିବାର ତୋର ଦୁଇ ଆଖିରେ ବାଟ ଚାଲୁଛେ, ସେ ଦୁଇ ଆଖି ଫୁଟେଇ ଦେବୁ ବୋଲଛୁ ବାବୁ, କେନ୍ତା କଥା ମାନେ କହୁଛୁ ତୁଇ? ଦେଖୁନ୍ ଆଜ୍ଞା, ଜବାବ କରିଛନ୍, ନାଇଁ ପାସ୍ନୁ। ମୋର୍ ବହେନକେ ମୁଇଁ କିଛି ଦେଇ ନି ପାରନି, କିଛି ନି ଦେଇ ପାରନି ଆଜ୍ଞା। କେନ୍ତା କଥା ମାନେ କହୁଛୁ ବାବୁ? ପଇସା ମାଗିଥିତୁ କି ଆଉ କାଣା କହିଥିତୁ, କି ଆଖି ଦୁଇଟା ଦେଇଦେବୁ କେନ୍ତା? କେନ୍ତା କଥା ମାନେ କହୁଛୁ ତୁଇ? ଦେଖୁନ୍ ଆଜ୍ଞା, ଆପଣଙ୍କର ଇଚ୍ଛା, ଆପଣ ଯଦି ନି ବଲବେ, ଇ ରବିର୍ ମୁହଁ ଆର୍ ଦେଖବାକେ ନି ପଡ଼ନ ଆଜ୍ଞା, ଦେଖବାକେ ନି ପଡ଼ନ। ହେ ଭଗବାନ, କାଣା ବି କହୁଛୁ? ଠିକ୍ ଅଛେ ଯେ, ଇ ସବୁ କରବାର୍ ଲାଗି ମାହାଲିଆ ନି ହୁଏ, କିଛି ଖର୍ଚ୍ଚା ବି କରବା ପଡ଼ବା। କରିପାରବ ତ? ପାସରି ଦଉନ୍ ଆଜ୍ଞା ରବିକେ, ପାସରି ଦଉନ୍। ଠିକ୍ ଅଛେ ଯେ, ଗୁଟେ କାମ୍ କଲେ ହେବା ରେ ବାବୁ। ଆଜ୍ଞା। ଯେ ବାବୁ, ତ ଜବାବ ତ ଦେଇଛେଁ ମୁଇଁ, ଦୁଇ ଆଖି ତ ଦେଇ ନି ପାରୁ। ଗୁଟେ ଆଖି ରାନୀକେ ଦେଇଦେମା, ଆଉ ଗୁଟେ ଆଖି ତୋର୍ ନେ ରହେବା। ଠିକ୍ ଅଛେ ଆଜ୍ଞା, କର୍ମି ଆଜ୍ଞା, ମୋର୍ ବହେନର୍ ଲାଗି କର୍ମି। ଲୋକ୍ କହେସନ୍ ଆଜ୍ଞା, ଭଗବାନ ଇନେ ଅଛେ, ହେନେ ଅଛେ ବୋଲିକରି, ହେଲେ ଭଗବାନ ଇ ମନୁଷ୍ ଲୋକର୍ ଭିତରେ ଅଛେ ଆଜ୍ଞା, ଇ ମନୁଷ୍ ଲୋକର୍ ଭିତରେ ଅଛେ। ମୁଇଁ ମୋର୍ ବହେନକେ ଧରିକରି ଆଇମି ଆଜ୍ଞା, ମୁଇଁ ମୋର୍ ବହେନକେ ଧରିକରି ଆଇମି। ଠିକ୍ ଅଛେ, ଯା ବାବୁ ଯା। ଗୋପୀ, ଯା ରବିର୍ ବା'କେ ଡାକି ଆଣ, ଯା ଟିକେ ଯା। ହଁ ସାର୍, ଯାଉଛେଁ। ଯା, ଯା। ପୁରା ଦୁନିଆକେ ଦେଖେଇ ଦେବୁ। ଆଜ୍ଞା, ନମସ୍କାର। ନମସ୍କାର, ନମସ୍କାର। ବସ। କାଣା କହୁଥିଲେ କେଁ ଆଜ୍ଞା? କେନ୍ତା କରି କହେମି, କାଣା କହେମି, ଭାବି ନି ହେବାର୍। ନି କହେଲେ ବି ନି ହୁଏ। ରବି କାଣା ଭୁଲ୍ କରିଛେ କେଁ ଆଜ୍ଞା? ହେନ୍ତା ନାଇଁ ସେ। ରବି ଦୁନିଆକେ ଗୁଟେ ନୂଆ ଶିକ୍ଷା ଦଉଛେ। ନିଜର୍ ଦୁନିଆକେ ଅନ୍ଧାର କରବାକେ ବସିଛେ। କାଣା ଯେ ବୁଝି ନି ପାରଲି ଆଜ୍ଞା, ଟିକେ ଭଲ୍ କରି କହୁନ୍। ରବି ତାର୍ ଗୁଟେ ଆଖିକେ ରାନୀକେ ଦେମି କହୁଛେ। ଆଉ ମୁଇଁ ମନା କଲାକେ ସୁଇସାଇଡ୍ ତକ୍ କଥା କଲାନ। ଯେନ୍ ଆଖି ବାଟ୍ ଚାଲୁଥିଲି, ସେ ଆଖି ଫୁଟି ଯିବା କେଁ ଆଜ୍ଞା? କାଁ କରବ? କେତେ କେତେ ତ ବୁଝାଲି, ନି ବୁଝଲା। ଯଦି ଆମେ ଏବେ ମନା କର୍ମା, ସବୁଦିନ ଲାଗି ତାର୍ ଦୁନିଆ ସେ ଅନ୍ଧାର କରିଦେବା। ଠିକ୍ ଅଛେ ଆଜ୍ଞା, ଆପଣ ଯେନ୍ତା କହେଲେ ସେନ୍ତା କର୍ମା। ରବି ନନୀକେ ଆନି ଦେଇଛେ। ରାକ୍ଷୀ ପୁନେଇ ଦିନ ସେ ତାର୍ ଆଖିକେ ଗିଫ୍ଟ ଦେବା ବୋଲୁଛେ। ରାକ୍ଷୀ ପୁନେଇ ଦିନ ତ ହସ୍ପିଟାଲରେ ଥିବେ। ଗୋପୀ ହାତେ ମୁଇଁ ଖବର ଦେମି। ତୁମେ ରାକ୍ଷୀ ଧରିକି ଆଇବ, ନନୀ କେନେ ରାକ୍ଷୀ ବାନ୍ଧବା। ତୁମର ମନକେ ଆଉ ଦୁଃଖ ନି କରନ, ସବୁ ଠିକ୍ ହେଇଯିବା। ଠିକ୍ ଅଛେ ଆଜ୍ଞା, ଆପଣଙ୍କ ଉପରେ ସବୁ ରହେଲା। ଆମର ପରିବାର ଦୁଇଟା ଜୀବନ ଆପଣଙ୍କ ଉପରେ ସବୁ ରହେଲା। ଠିକ୍ ଅଛେ ଆଜ୍ଞା, ଆପଣଙ୍କ ଉପରେ ସବୁ ରହେଲା। ଆମର ଦୁଇଟା ଜୀବନ ପାଇଲେ। ଗୋପୀ, ଯ ଟିକେ ଛାଡ଼ି ଆଅ, ଯ। ନାଇଁ ଆଜ୍ଞା, ମୁଇଁ ଚାଲିକେ ଯିମି ନ। ଠିକ୍ ଅଛି, ଠିକ୍ ଅଛି। ନନୀ, ଏ ନନୀ, ଚାଲ୍ ବୁଲି ଯିମା ବୁହେନ୍। ଚପଲ ପିନ୍ଧ। ସାର୍, ରବି ଆସ୍ଲା। ରବି, ଆସ। ଦାଦା, ଇଟା କେନ୍ କ୍ଲାସ୍ ନା? ଧୀରେ ଧୀରେ ସବୁ ଜାନବୁ ବୁହେନ୍। ମତେ ଆର୍ ପଚରାବାକେ ନି ପଡ଼େ ନା। ଏ ବହେନ୍ ତତେ ଦେବାର୍ ଲାଗି ମନେ ତ କିଛି ନାଇଁ, ମୋର୍ ନେ ତ କିଛି ନାଇଁ। ଇ ସୁନ୍ଦର ଦୁନିଆକେ ଦେଖବାର୍ ଲାଗି ତୋନେ ତ ନିନ ଆଖି, ତୋର୍ ନେ ତ ନିନ ଆଖି। ତୋନେ ତ ନିନ ଆଖି, ତୋର୍ ନେ ତ ନିନ ଆଖି। ବହେନ୍, ପାଏନ୍ ଟିକେ ଆନ ତ। ହଁ ଦାଦା, କାଣା ଭାବୁଛୁ କେଁ? ଭାବୁଛେଁ ଯେ, କହେମି, କହେମି, ପାଏନ୍ ଟିକେ ଆନ। ରବି, ମୁଇଁ ଶୁନବାକେ ପାଇଲି ଯେ ରବି ତାର୍ ବହେନ୍‌କେ ଆଏଁଖ ଗୁଟେ ଦେଇଛେ। ସତେ କେଁ ଦାଦା? ଏନ୍ତା ବି ଭାଇ ବହେନ୍ ଥିସନ୍? ହଁ ରେ ବହେନ୍, ଦୁନିଆତି ଇ ସୁନା ରୂପାତି ଗୁଧେଇ ଦେବାର୍ ଦଦା ଭାଇ ବହୁତ ଥିସନ୍। ହେଲେ ନିଜର୍ ଜୀବନକେ ଅନ୍ଧାର କରି ନିଜର୍ ବହେନ୍‌ର ଦୁନିଆକେ ଉଜାଲା ଦେବାର୍ ଭାଇ ବହୁତ କମ୍ ଥିସନ୍। ଯଦି ମୋର୍ ଆଁଖ ଦେଇଥିଲେ ତୁଇ ରହ, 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 ରହ। ତୁଇ ଆଉର୍ ମୋର୍ ମୁଡ୍ ତଲ୍ ନି କରନେ ନନୀ। ଗରିବ୍ ଲୋକ୍ ଯେ ତାକେ ଆମେ କେତେ କାଣା କହୁଥିଲା, ସେ ସିନା ଗରିବ୍, ତାର୍ ମନ୍ ଆଉ ଗରିବ୍ କେଁ? ଯା ତୁଇ ପହେଲା ରାନୀ ନେ ରାଖୀ ବନ୍ଧେଇବୁ, ତାରପରେ ମୋର୍ ନେ ପା। ତୁଷାର କେନ୍? ଆସ, ଟିକେ ଆସ। ଇଆଡ଼େ ଆସ। ବସ, ଏନେ ବସ, ଚଉକି ଅଛେ। ଆଉ ଟିକେ, ଆଉ ଟିକେ ସିଆଡ଼େ। ଆସଲ, ବସ। ଆସଲ। ବସ, ବସ, ବସ। କର୍ଟେନ୍ ଟିକେ ସ୍ଲୋ ସ୍ଲୋ ଖୋଲ। ଆଖି ଟିକେ ଧୀରେ ଧୀରେ ସ୍ଲୋ ସ୍ଲୋ ଖୋଲ, ହେଲା? ପୁରା ଧୀରେ ଧୀରେ। ଦେଖିପାରୁଛ? ମତେ ଦେଖିପାରୁଛ? ତମେ ଇଆଡ଼େ ଆସ। ଏଇଟା କିଏ ଚିହ୍ନିଲୁ? ନାଇଁ। ତୋର ବାପା ଏଇଟା। ବାପା। ହଁ ମା। ମୋର୍ ରାନୀ ଦିଶୁଛେ? ହଏ, ତୋର୍ ରାନୀ ଦିଶୁଛେ। ଦିଶୁଛେ। ଦେବାର୍ ଲାଗି ମନେ ତ କିଛି ନାଇଁ। ତୋର୍ ଦାଦା ରବି ରେ ମା। ମୋର୍ ନେ ତ କିଛି ନାଇଁ। ଦୁନିଆକେ ଅନ୍ଧାର କରିଦେଲେ ରେ ମା। ଇ ସୁନ୍ଦର ଦୁନିଆକେ ଦେଖବାର୍ ଲାଗି ତୁନେ ତ ନିନ ଆଖି। ଦାଦା। ଏ ଦାଦା, ଇଟା କାଣା କଲୁ? ରାନୀ, କାଣା ହେଲା ଯେ କାନ୍ଦୁଛୁ ବୁଆ? ନି କାନ୍ଦେ ରେ, ନି କାନ୍ଦେ। ନି କାନ୍ଦ, ନି କାନ୍ଦ। ତୁଇ ପରେ କହୁଥିଲୁ, ପୁରା ଦୁନିଆକେ ଦେଖେଇ ଦେବୁ ବୋଲିକରି। ଦେଖ ବୁହେ, ଦେଖ, ଦୁନିଆକେ ପୁରା ଦେଖେଇ ଦେଲି। ଏ ବୁହେ, ନି କାନ୍ଦ, ନି କାନ୍ଦ ବୁହେ, ନି କାନ୍ଦ। ତୁଇ ବଲ ରେ ମା। ବୁହେନ୍ ଲାଗି ଭାଇ କାଣା କରସି ଯେ ରେ ବୁହେ? ଆଜି ଜାନଲୁ ତ ତୁଇ, ଜାନଲୁ? ଏ ବୁହେ, ଆଜି ପରେ ରାଖୀ ପୁନି, ତୁଇ ମତେ ରାଖୀ ନି ବାନ୍ଧୁ କେଁ? ବିଜୁ। ହଁ, ମୁଇଁ ବିଜୁ। ମତେ ଆଉ ଲାଜ ଲୁଜନା ନି କରନ। ଶୁନ୍ ବୁହେ ରାନୀ, ତୋର୍ ଇ ଦାଦା ସିନା ଗୁଟେ ଆଁଖ୍ ଅଛେ, ହେଲେ ତୋର୍ ଇ ଦାଦା ଦୁଇଟା ଆଁଖ୍ ଅଛେ। ତୋର୍ ସବୁ କଥା ଇ ଦାଦା ବୁଝବା। ଆଜ୍ ପରେ ରାଖୀ ପୁନି, ରାଖୀ ନି ବାନ୍ଧୁ। ଯା ବୁହେ, ରାଖୀ ଆନିବୁ ଯା। ହଁ ଦାଦା।